ବାପା, ମତେ ବିହା ହେବାର୍ ଲାଗି ମନ୍ ଲାଗଲାନ ବାପା। ତମେ ଯେନ୍ତା ସେନ୍ତା କରି ହେଲେ ମୋର୍ ଲାଗି ଗୁଟେ ଟୁକେଲଟେ ଠିକ୍ କରିଦିଅ ବାପା। ବାବୁରେ, ପହେଲା ତୁଇ କହ, ତୁଇ କାଁ କାମ୍ କବାର୍ କରସୁ ଯେ ମୁଇଁ ତୋର୍ ଲାଗି ଟୁକେଲର୍ ହାତ୍ ମାଗି ଯିମି? ଟୁକେଲର୍ ତାର୍ ବୁଆ ଯେତେବେଲେ ମତେ ପଚରାବା, ମୁଇଁ କାଁ ବୋଲି ଜବାବ ଦେମି ରେ ବାବୁରେ? ଥରେ ଖାଲି କହିଦେ ତୁଇ, ତାର୍ ପରେ ଟୁକେଲ ଦେଖି ଯିମି ତୋର୍ ଲାଗି ମୁଇଁ। ବାପା, ତମେ ମୋର୍ ସାଙ୍ଗେ ବହୁତ ବଡ଼ ଅନ୍ୟାୟ କାମଟେ କରବାର୍ ଲାଗି ଯାଉଛ, ଟିକେ ବୁଝି ପାରୁଛ ତ? ତୋର୍ ବୁଆର୍ ଦିନର୍ ଅନ୍ୟାୟ? ପାଠ୍ ପୁଠି ସାର୍ ସୁଠି ତ କିଛି ନାଇଁ, କେନ୍ କାମ୍ କବାର୍ ବି ତ କିଛି ନାଇଁ, ତ କାଁ ବୋଲି ମୁଇଁ କହେମି? ଯା, ତାମିଲନାଡୁ ଯା, ତାମିଲନାଡୁ ହେଲେ ଯାଇଛେ ବଲମି, ନାଇଁ ତ ସିକ୍ୟୁରିଟି ଗାର୍ଡ କର, ସିକ୍ୟୁରିଟି ଗାର୍ଡ କରୁଛେ ହେଲେ ବଲମି। ଆଉ ତୁଇ ଏନ୍ତା ବୁଲା ବେକାରୀ ଥିବୁ, ମୁଇଁ ତୋର୍ ଲାଗି କେନ୍ ପ୍ରକାର ଟୁକେଲ୍ ନୁରି ଯିମି ରେ ବାବୁ? ଦେଖ ବାପା, ତମକେ ଗୁଟେ କଥାଟେ ମୁଇଁ ଆଗରୁ କହି ଦଉଛେଁ, ପଛେ ତମେ ମତେ ଖରାପ ନି ଭାବବ। ଯଦି ମୋର୍ ଲାଗି ତମେ ଟୁକେଲ୍ ନୁରି ନି ଯିବ ବଏଲେ ମୁଇଁ ସିଧା କେନ ଟୁକେଲଟେ ଠିକ୍ କରମି, ଆଉ ତାହାକେ ଧରିକିରି ଉଡ଼େଇ ନେମି। ତୋର୍ ସାଙ୍ଗେ ଯେ ପଲାବା, ସେ ତାର୍ କରମ୍ ଫଟା ହେଇଥିବା, ତାପରେ ତୋର୍ ସାଙ୍ଗେ ଯିବା, ଜାନିଛୁ? ତୋର୍ ଭଳିଆ ଗୁଟେ ଗଜ, ଗୁଟେ ଗଜ ମୂର୍ଖ, ଗୁଟେ ପାଗଲ, ଗୁଟେ କୁକୁର, ଗୁଟେ ପଶୁ ସାଙ୍ଗେ ଯିବା ସେ ଟୁକେଲ? ତୋର୍ ଭଳିଆ ଗୁଟେ ପିଲା ସାଙ୍ଗେ, ଯେ କି କେନ୍ ଭଲ୍ ମନ୍ଦ ଦୁନିଆ ନୀତି ରୀତି କିଛି ଜାନେନି, ସେନ୍ତା ପିଲା ଫେର୍ କହୁଛେ ଯେ ମୁଇଁ ଟୁକେଲ ଧରିକିରି ପଲାମି ବୋଲି। ଯେନ୍ ଟୁକେଲ ବି ତୋର୍ ସାଙ୍ଗେ ଯିବା, 100% ଗ୍ୟାରେଣ୍ଟି ଦେଇକରି କହୁଛେଁ ରେ ବାବୁ, ଯେ ସେ ତାର୍ କରମ୍ ଫଟା ହେଇଥିବା, ଭାଗ୍ୟ ଖରାପ ହେଇଥିବା, ସେ ତାର୍ ଆଁଖ୍ ଫୁଟି ଯାଇଥିବା, ସେ ଶୁନି ନି ପାରୁଥିବା, ଦେଖି ନି ପାରୁଥିବା, ତାପରେ ତୋର୍ ସାଙ୍ଗେ ଯିବା। ବାପା, ତମେ ନିଜେ ଗୁଟେ ଟୁକେଲ ଠିକ୍ କରିକିରି ମତେ ତ ଦେଇ ନି ପାର, ଫେର୍ ଉଲ୍ଟା ମତେ ଅଭିଶାପ ଦଉଛ ଯେ ଟୁକେଲ ଦେଖି ନି ପାରେ, ଶୁନି ନି ପାରେ, ତାପରେ ତୋର୍ ସାଙ୍ଗେ ଯିବା, ତୁଇ ଏନ୍ତାଟା, ତୁଇ ସେନ୍ତାଟା କହୁଛ। ତମେ ଗୁଟେ ବହୁତ ଖରାପ ଇନସାନଟେ ବାପା। ଏ ବାବୁ, ଏ, ଟିକେ ବ୍ରେକ୍ ମାର୍, ବ୍ରେକ୍ ମାର୍। ମତେ ତୁଇ ଖରାପ ବଲବାର୍ ଆଗରୁ ଟିକେ ଭାବ୍ ଟିକେ। ଆଜିକାଲି ଚାକରିଆ ପିଲା ନି ହେଲେ ଟୁକେଲ ନି ଦିଅ ରେ ବାବା, ଜାନିଛୁ କି ନି? ଟୁକେଲ ଇହାଛୁନ୍ ପଇସା ବାଲା ପିଲା ନି ହେଲେ ବିହା ନି ହୁଏ ବୁଲଛେ, ଦେଖି ଚାହିଁ କରି। ଯେ ବାପା, ଆମେ ଚାଷ ବାଡ଼ି କରି କରି ନି ଚଲବାର୍? ଆମେ ଚାଷ ବାଡ଼ି କରି କରି ଯେନ୍ ପଇସା କମଉଛେଁ, ହେଥିରେ କାଣା ଘର୍ ନି ଚଲବାର୍? ତାହାକେ କାଣା ହେତି ନି ପୁଷାଙ୍ଗେ ମୁଇଁ? ଆଜିକାଲି ଚାଷୀ ପିଲାକେ କିଏ ଟୁକେଲ ଦେମି ବୁଲଛେ ବୋ? କଲା ପଡ଼ିଯିବା, ହଇରାଣ ହେଇଯିବା, ଦୁଇ ଦିନେ ତାର୍ ମାନେ ମୁହୁଁ ଝଡ଼ି ଯିବା ବୋଲି କହୁଛେ। ଆରୁ କେନ୍ ଲୋକ୍ ଏନ୍ତା ତାର୍ ଟୁକେଲକେ ଦେମି ବୁଲଛେ? ଚାଷୀ ମାନେ ଇହାଛୁନ୍ ଟୁକେଲ ନୁରି ନୁରି ପରେ ଅଥା ହେଇଛନ୍ ବୋ। ଚାକରିଆ ମାନଙ୍କର ଭାଗେ ସବୁ ଟୁକେଲ, ଜାନିଛୁ ତ? ତୁଇ ଚାକରିଆ ହେବୁ ତ ହ, ନାଇଁ ତ କେନ୍ ବଡ଼ ବିଜନେସମ୍ୟାନଟେ ହ, ତୋର୍ ନେ କୋଟି କୋଟି ଟଙ୍କା ଥିବାର କଥା, ତୁଇ ବହୁତ ବଡ଼ ଗୁଟେ ଲୋକଟେ ହେଇଥିବାର କଥା, ତାପରେ ଟୁକେଲ ପାଇପାରବୁ, ନାଇଁ ତ ବରଷ ବରଷ ତୋର୍ ଲାଗି ମୁଇଁ ଟୁକେଲ ଯେତେ ମାଗିଗଲେ ବି କେହି ନି ଦିଅନ୍। ତାହେଲେ ମତେ କାଣା କରବାକେ ପଡ଼ବା ବାପା? କିଛି କରା ନି ପଡ଼େ ରେ ବାବୁ, ତୁଇ ଗୁଟେ ଖାଲି ଭଲ୍ ମଣିଷଟେ ହେଇଯା, ଆପେ ଟୁକେଲ ଆସବା। ଖାଲି କାଣା ଚାକରି କଲେ ଯେ ପଇସା କମାନି ହଉଛେ? ଆମେ ଚାଷ୍ କରି କରି ବି ଚଲୁଥୁନା, ଚଲୁଛାଁ, ଆଉ ଚଲି ଆସ୍ମା। ଯାହାକେ ମନ୍ ଲାଗ୍ବା, ଆମର୍ ଇ ଚାଷ୍ ବାଡ଼ିକେ ଦେଖିକରି ଟୁକେଲ ଦେବା। ଆମେ ଚାକରିଆ ହେବାର୍ ଜରୁରତ୍ ନାଇଁନ। ଆମକେ ଭଗବାନ ଯେନ୍ଟା ଦେଇଛେ ସେଥିରେ ଆମେ ଚଲବାର୍ ଅଛେ। ଏତ୍କି ଗୁଟେ କଥା ଯେ ତୁଇ ଯେନ୍ ବୁଲା କେନ୍ଦ୍ରା କରୁଛୁ, ଟିକେ ଭଲସେ ପଢ଼ାପଢ଼ି କର୍, ଭଲସେ ଟିକେ ମୁନୁଷ୍ ମାକଡ଼ ହ, ଆଉ କିଛି ଅଧିକା ଜାନବାର୍ ନାଇଁନ।